ଏ ନାଣ୍ଡୁର ମା, ଦେ ଲୋ ବେଗା ବାଟ୍ ଦେ, ଭୁକଟା ଟାଡି କରି ଆଣୁଛି ମଙ୍ଗା। ଏ ଜଲଦି। ହାଇ ଭିଣେଇ, ଆଏ, ଆଏ, ବସ୍, ବସ୍, ବସ୍। ଆଏ, ଆଏ, ଏତାକେ ଦେଖଲେ ତ ମୋର କଲଜାଟା ଜଡ଼ି ନା ଗଇ। କି ଗା ବଟରେଇ ହେଉଛେ ଭିଣେଇ, ହେଁ? ନାଇଁ ବେ, ମୁଇଁ ଖାଲଟା ନେଇ କି ପାଇଁ ବଟରେଇ ହେବି? ତୋକେ କହିକିନା କି କରିବି ମୁଇଁ? ଏ ଭଗବାନ, କେତେ ବେଳୁ ବସେଇ ଦେଇଛେ ଲୋ। ନେ ବାବୁ, ଖା, ନେ, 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 ନେ। ହାଇ, ବସି ପହଞ୍ଚ ବେ, ମକେ କାଇଁ ଆନିଦେଲେ ଭାତ ଗା, ହେଁ? ମକେ କାଇଁ? ନାଣ୍ଡୁର ବୁଆ, ଆଜି ନାଇଁ ଖାଉ ନା ବୋ। ହେଁ? ନାଇଁ ଖାଇବି? ଏ ନାନୀ, ଇଗାର ସାଙ୍ଗେ ଭାତ ଖାଇବି କିଲୋ? ଇଗାର ସାଙ୍ଗେ? ତୋର ପାଇଁ ପରା ମୁଇଁ ଆଳୁ ଭାତ ଦିଛେ ଆଉ କଳମ ଶାଗ ଭାତ ଦିଛେ, ଆଉ କି କରତି? କୁଣିଆ ଆସନେ ଏଇଗା ଦିଅନ୍, ଖାସି ମାଉଁସ ଟିକେ କରିଦିଅନ୍। ହଁ, ଭେଣେଇ ଗରିବ ଅଛି, ସେଟା ନାଇଁ କରିପାରବେ। ହେନେ ବଏଲର ମାଉଁସ ନେ ଟିକେ କଷି ଦେତେ। କି କହିଲେ ବେ ମଙ୍ଗୁଳୁ? କି ହେଲା ଭେଣେଇ? କାହିଁ ହଜିଗଲେ? ହେଁ? କିଛି ନାଇଁ ବେ, ଜଣକେ ଖୁଆଉଥିଲି ତ ଭଲେନି। କାଇଁ ଗଲେ ଲୋ ନାଣ୍ଡୁର ମା? କୁଣିଆ ମିଠିଆ ଦେ ଲୋ। ଇ ବାଉଲି ମାନକର ତ କିଏ ଖାଉଥିଲେ ନି ପହଞ୍ଚି ଯା। ଏ ବାଉଲାଟା ଖାଉଛି କି ଲୋ? ମକେ ପାଇନି ଡାକମି, ମୋର ପଣାଏ। ଏ ବାଉଲି ପଳେଇଲା କିଲୋ? ଭଲ ହେଲା ପଳେଇଲା। ମା ଲୋ। ଏ ମୋର ବୁଆଟା ଉଠିଗଲେ। ଆଇ, ଆଇ, ଆଇ। ବାବା ଲୋ, ମାମୁଁ କେତେବେଳେ ଆସଲା ଲୋ? ତୋର ମାମୁଁ 2:30ଟା ବେଳେ ଆସଲା ପରା ବେ ବେଟା, ତୁଇ ସେତେବେଳେ ଶୁଇ ପଡିଥିଲେ। ଭେଣେଇ, ନାଣ୍ଡୁକେ ନାଣ୍ଡୁ କରିଦେଇଛ ଯେ, ଚୁଟିକା ଇଥର ନି ପକେଇଦେଲ ନା କି? ଆବେ, ଏଇ 2 ଦିନ ହେଇଛି ଚୁଟିଆ ପକେଇଛୁଁ ପୁରା। ଚୁଟିଆ ପକେଇଦେନୁ ଯେ ତାର ଏଡେ ରାଗ। ଆଉ ଥରେ ମନେ ପକେଇଦେଲା, ଯା ମଙ୍ଗା, ମୁଇଁ ନା କାନ୍ଦବି ନ, ଯା ମଙ୍ଗା। ଦେଖଲେ କି ବେ ଶଳା। ହାଇଟା, ଟୁଣି ବି ଗାଧିକିରି ପଳେଇ ଆସଲାନି।